ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। 6 ବଜି ଗଲାନ, ଆଜ୍ ଉଠବାଟା ମୋର୍ ଲେଟ୍ ହେଇଗଲା। ଆଉ କାଲ୍ ରାତି ମୁଇଁ ବହୁତ ଜଲ୍ଦି ଶୁଇଥିଲି। କାଲ୍ ରାତି ମୁଇଁ ଖାଇ ବି ନାଇଁ ଶୁଇଥିଲି, ମତେ ବିଲକୁଲ ବି ଭଲ୍ ନାଇଁ ଲାଗୁଥି, ପେଟ୍ ଖରାପ ଥିଲା ମୋର୍। ତ ବଡ଼ି ଉପରୁ ଶୁଇଲି, ହେଲେ ବି ଲେଟ୍ ହେଇଗଲା ଉଠବାଟା। ତ ଇହାଦେ ଯାଉଛେଁ ଖୁରି ଗିନା ମାଜମି, ଘର ଦ୍ୱାର ବନ୍ଧାମି, ଆଉ ତାପରେ କଥା ହେମା। ଆଉ ଇହାଦେ ଇଟା ମୁଇଁ ବନ୍ଧା ଚତରା କରମି, ସକାଲର ବୁତା କାମ୍। ଆଉ ଇ ଭିଡିଓଟା ବି ଏନ୍ତା ଦୁଇ ତିନିଟା କ୍ଲିପ୍ ଏଡ୍ କରିକିରି ଦଉଛେଁ। ଆଉ ଆପଣମାନେ ତ ଜାନିଛନ୍, 2 ଦିନ ହେଲାନ ଭିଡିଓ ନାଇଁ ଦେବାର୍ ମୁଇଁ ଓଡ଼ିଆ ମାନେ ସମ୍ବଲପୁରୀ ଚ୍ୟାନେଲରେ। କାଲ୍କା ଗୁଟେ ଭିଡିଓ, କାଲ୍ କି ପରଦିନ, ଆଜି ଗୁଟେ ଭିଡିଓ ମୁଇଁ କିନି ହିନ୍ଦୀ ଚ୍ୟାନେଲରେ ଦେଇଥିଲି। ଆଉ ତାପରେ ଆଉ ନାଇଁ ଦେବାର୍ ନ। ଆଉ କାଣା ହଉଛେ ନା, କ୍ରିଷ୍ଣା ନାଇଁ କେଁ ଇଥର ଘେଁସରିକିରି ଘାଏ ଘାଏ ଠାଡ଼୍ ବି ହଉଛେ, ତ ଡର୍ ଲାଗ୍ସି ପଲଙ୍କରେ। ଆଉ ଆପଣମାନେ ତ ଦେଖିଛନ୍, ମୋର୍ ଘରେ ଜାଗା ବି ଟିକେ ନାଇଁନ କି ତାହାକେ ତଲେ ରଖିଦେବି, ଆମେ କେନ୍ କାମଟା କରମି। ତଲେ ଘେଁସରୁଥିଲେ ଡର୍ ନାଇଁ ଥାଏ, ବାକି ପଲଙ୍କରେ ମୁଇଁ ଦେଇ ଦେଇଥିସି କିନି, ବେଲେ ଯେନ୍ ବାଉଣ୍ଡ୍ରି ନାଇଁ ଦେଇଛେଁ କେଁ, ସେଟାକେ ଧରିକିରି ଠିଆ ହେଇ ବସୁଛେ ଇଥର, ତ ଟିକେ ଡର୍ ଲାଗ୍ସି ପଡ଼ି ପୁଡ଼ା ଯିବା କାଏଁ ବୋଲିକରି। ତାହାକେ ବଡ଼୍ କରବାରଟା ବି ଅଛେ ସେଥି, ବାକି ମୁଇଁ ନାଇଁ କରି ପାରବାର୍ ନ, ମାନେ ନିହେ ହିଟେଇ ପାରବାର୍ ସେଟାକେ। ତ ହେଥିର୍ଲାଗି ବୋଲିକିରି କିନି ସବୁବେଲେ ଆଖି ଆଖି ଦେଖଲେ ଯାଇକିରି ତାହାକେ। ଆଉ ହେଥିର୍ଲାଗି ଏକା ଭିଡିଓ ଗୁଟାଥି ଆଉ ମୋର୍ ହେତେ ଧ୍ୟାନ୍ ନାଇଁ ହେବାର୍ ନ। ଆଉ ଛୁଆକେ ଟିକେ ବେଶୀ କରି ଧ୍ୟାନ୍ ଦେବାର୍କେ ପଡୁଛେ। ତ ହେଥିର୍ଲାଗି ଇଟା ଦୁଇଟା ତିନିଟା କ୍ଲିପ୍ ମାନେ ମୁଇଁ ଏଡ୍ କରିକିରି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ। ମୋର୍ ଚ୍ୟାନେଲ୍ରେ କେହି ବି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ ସେୟାର ବି କରିଦେବେ। ତ ସକାଲୁ ସକାଲୁ ଇଟା ବନ୍ଧା ଚତରା ଶୁରୁ କରିଛେଁ ମୁଇଁ। ମହାରାଜ ଶୁଇଛନ୍, କ୍ରିଷ୍ଣା ବି ଶୁଇଥିଲା ଇ ଟାଇମ୍ରେ। ଆଉ ଏଥର ଦିନେ ଦିନେ କିନି କ୍ରିଷ୍ଣା ଶୁଇଥିସି ବି 8 ବଜେ ତକ୍, ଆଉ ଦିନେ ଦିନେ କିନି ମୋର୍ ସାଙ୍ଗେ ସାଙ୍ଗେ ଉଠି ବି ଯାଏସି। ରାତି ବି ଇଥର କିନି 2-2:30 ବଜିଆ ଘାଏ ଉଠିକିରି ଖେଲସି ଆଉ ତାପରେ ଶୁଇସି। ତାପରେ ଏକଲା କାଣା ଖେଲସି, ଦୁହି ମା ଝି ଖେଲସୁଁ କହୁନ୍। ତ ବାସ୍, ଆଉ ଦେଖୁନ୍, ଏଟା ବନ୍ଧା ଚତରା କରିକିରି ବେଗ୍ ପଟା ମାନେ ସବୁ ଥୁଆ ହେଇଛେ ନ, ଭାବୁଛେଁ ଏଟାକେ ଟିକେ ଧୁଇ ଧୁଆ ଦେମି। ଟ୍ରେନ୍ରେ ଯେତେବେଲେ ଆସିଛୁଁ କିନି ସେଟାକେ ଘେଁସରେଇ ଘୁଁସରା କରି ପୁରା ନା କହନ, ଆଉ ଅସ୍କଟ ଅସ୍କଟ ଲାଗ୍ସି ଟିକେ। ବାହାରେ ଯେନ୍ତା ହେଲେ କିଏ ଥୁକୁଛି, କିଏ କାଁ କରୁଛି, ହେନ୍ତା ଜାଗାନ ଫିର୍ ଇଟାକେ ଟାନି ଟାନିକିରି ଆନବ ବେଲେ ଟିକେ ଅସ୍କଟ ଲାଗ୍ସି। ତ ହେଥିଲାଗି ଭାବୁଛେଁ ଧୁଇ ଧୁଆ କରି ଏକେସାରେ ରଖମି କହିକିରି। ଆଉ ଆଜକା ମୁଇଁ ଆପଣମାନଙ୍କୁ ମୋର୍ ୱାସିଂ ମେସିନ୍ ଦେଖାମି, ଯେନ୍ଟା କି ମୁଇଁ ଏଥର ଇଟା କାଲ୍ ପରଦିନ ଆନିଛୁ ଆମେ ଦୁକାନରୁ। ତ ଆଗକେ ଦେଖିବେ ଭିଡିଓରେ। ତ ଚାଲୁନ୍ ଫିର୍, ଆଉ ଯଦି ଭଲ୍ ଲାଗ୍ବା ଲାଇକ୍ କରବେ, ହେଁ। ନାଇଁ ହସେ, ଜାନିଛି। ଭିଡିଓ କରୁଛନ୍ କହିକିରି ଜାନୁଛି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଇହାଦେ ଇଟା ଦେଖୁନ୍, କ୍ରିଷ୍ଣାକେ ମୁଇଁ ଖୁଆଉଛେଁ ବିସ୍କୁଟ, ଗୁରସ୍, ଆଉ ନାଇକେ ତାପରେ ଇଟା ତେଲ୍ ତୁଲା ମାଖିଛେ, ନୁହେଁ ଗାଧେନ। ମୁଇଁ ଭାବଲି ପହିଲେ ତେଲ୍ ତୁଲା ମଖେଇ ଦେସି, ଟିକେ ଗଲେ ଗଧାମି, ଆଉ ତେହେର ଶୁଇବା। ଇହାଦେ ତ ନାଇଁ ଶୁଇ, ଇହାଦେ ଶୁଇକିରି ଉଠିଛେ। ତ ଏଇନା ବିସ୍କୁଟ ଗୁରସ୍ ଟିକେ ଖୁଏଇଦେମି। ତାର ଖେଲନା ଖୁଲନି ସବୁ ମଡ଼େଇଛେ, ଦେଖୁନ୍ ଇଟା ଖେଲୁଛେ ଯେ। ତ ଗଧେଇ ଗୁଧା ସାରଲେ ତାପରେ ଯେନ୍ଟା କରମି କରମି। ମୋର୍ ଧନର ନଖ କେଡ଼େ କେଡ଼େ ହେଇଛେ ଗା, ଆଁପରି ଦଉଛେ ଛମକୁ ଯେ। ହେଁ? ଦେଖୁନ୍, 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 ଦେଖୁନ୍। ଏ ଦେଖ। ଏ ଦେଖ। ହ୍ୟାଲୋ ଫ୍ରେଣ୍ଡସ୍ କହିଦେ ତ ବେଟା। ଏ ଦେଖ। ହ୍ୟାଲୋ ଫ୍ରେଣ୍ଡସ୍, ଏଦରେ, ଏଦରେ। କାଣା କେ ଦେଖଲା କା? ଭିଡିଓ କେ ଦେଖ ନା। ଆମ୍ମା, ଆମ୍ମା, ଆମ୍ମା। ଆଉ ଇହାଦେ ଇଟା ଆମେ ଯାଉଛୁଁ ଦୁକାନ କେ ୱାସିଂ ମେସିନ୍ ଗୁଟେ ଦେଖବାର୍ ଲାଗି। ଯେନ୍ତା କି ମୁଇଁ କହିଥିଲି ଆପଣମାନଙ୍କୁ, ମୋର୍ ହାତ ବିଲକୁଲ ମାନେ ଭଲ୍ ନାଇଁ ଲାଗବାର୍, ମୋର୍ ହାତଟା ଚିଉଛେ କେତନି କେତେ, ଯେନ୍ଥିର୍ ଲାଗି କି ମୁଇଁ କପଡ଼ା ଲତା କାଚି ନାଇଁ ପାରବାର୍। ତ ସେଥିର୍ ଲାଗି ଆମେ ଇଟା ଯାଉଛୁଁ ଦେଖବାର୍ ଲାଗି। ଆଉ ଯାହାନୁ ଆନମୁ କିନି, ତ ଚଲ ନା, ହେଇନୁ ଭରେ ପକାବ। ବୁଆ, କେନ୍ତା ସେ ଯିବ ହେତ୍କି ଦୂର୍? ଯେନ୍ତା କି ତାକର୍ ସାଙ୍ଗ ଆନ୍, ତ ତାକର୍ନୁ ଆମର୍ ଯେନ୍ତା ଫର୍ନିଚରର କାମ୍ ଯେନ୍ କରିଛନ୍ କିନି, ରନ୍ଧା ଘରର୍, ମହାପ୍ରଭୁ ଘରର୍, ତ ସେମାନଙ୍କର୍ନୁ ହିଁ କରେଇଛୁଁ। ତ ସେମାନେ କିନି ସେ ସବୁ ବି ବିକସନ୍, ଦୁକାନ ଅଛେ ତାକର୍। ତ ହେଥିର୍ ଲାଗି ବୋଲି ଆମେ ତାକର୍ନୁ ଆନମୁ ଆଉ ଉଧାର ବାର କରିକିରି। ତ ହେଥିର୍ ଲାଗି ଯାଉଛୁଁ, ଦେଖମା କେନ୍ତାଟା ଆନମା, କେନ୍ତାଟା ନାଇଁ। ତ ଦେଖୁନ୍, ଇଟା ଆମେ ସେ ଦୁକାନ କେ ପଲେଇ ଆସ୍ଲୁ, ଯେନୁ ଆମେ ପଲଙ୍କ ନେଇଥିଲୁ, ଯେନୁ ଗଦା ନେଇଥିଲୁ, ମାନେ ଇନୁ ହିଁ ସବୁ କିଛି ନେସୁଁ। ତ ଆପଣମାନେ ତ ଜାନିଛନ୍ ସମସ୍ତେ, ତାଙ୍କର୍ ନମ୍ବର ବି ମୁଇଁ ଘାଏ ଦେଇଥିଲି ଆପଣମାନଙ୍କୁ, କିଛି କିଛି ଅର୍ଡର କରବାର୍ ଥିବା ବେଲେ କରବେ ବୋଲିକରି। ତ ଇନ ଇଟା ୱାସିଂ ମେସିନ୍ ଦେଖୁଛୁଁ, ତ ଟିକେ ଭାବଲୁ କେନ୍ଟା ନେମା, କେନ୍ଟା ନାଇଁ। ତ ହେନ୍ତା କରିକିରି ତାର ଗୁଟେ ଧରିକିରି ଆଏଲୁ, ଆଉ କେନ୍ଟା ଆନଲୁ ସେଟା ଆପଣମାନଙ୍କୁ ପଛେ ଟିକେ ଦେଖାମି। ତ ବସ୍, ଆଉ ଲାଗଲା ଟାଇମ୍ ଅଧା ଘଣ୍ଟା କେତେ। ଚାଲବା ବେଲେ କୁଟୁର, କୁଟୁର, କୁଟୁର। ପାୟଲ ଘିନମା ଏଥର ତାର୍ ଲାଗି। ଏଥର ଚାଲବା। ଏଟା ଛୋଟ ହେଇଛି। ପାଦରେ ଘୁଙ୍ଗୁର। ଏଇ, ର, ର, ର। ହାବେ ନା ରହବା। ହଁ, ଦେଖ ନା, ବୁଢ଼ା ଟିକେ ଆମେ ତ ନା ରହବା, ତ ରହବା। ଦୁହି ଲୋକ ତ ଏନ୍ତା ଘୁଙ୍ଗୁରୁ ପିନ୍ଧିକି ନାଚି ଦେବେ ଯେ ନାଚି। ନାଇଁ ହେବା ଲୋ ପିନ୍ଧି। ଦା କହୁଛେ ଜି। ଦା କହୁଛେ। ଏ ଦା। ତା। ଏ ବେଟା, ଧୁରକୁଟା ଛାନୁ ନାଚବ ଦୁହି ଲୋକ, ହେଁ? ଦୁହି ଭଉନୀ। କୃଷ୍ଣା କେ ଯେନ୍ଟା ଦଉଛୁ, ମତେ ଟିକେ ଦେ ତୁ ବୋଲେ ନା। ଦେଖୁଛୁ, ମୋର୍ ମା ଲାଗି। ଦା କହେସି। ଚାଲ। ଆଛିଲ, ଆଛିଲ। ଇଏ ଲାଗେ ଫେର୍ ଗଲିଗଲା ଯେ। ହେଦି ପଡି ଯିବା ବେଟା, ହେଦି ପଡି ଯିବା। ମୁଇଁ ଦୁଆରେ ଇନ କି ଆନିକି ରଖଲ କି? ଆମେ 5 ଦିନ ହେଲାନ ଖେଲଉଛୁଁ, ଦୁଆରେ କିଛି ନା ହେ। ଓ। ଏଇଟା ଦେଖୁନ୍, କୃଷ୍ଣା ଆଉ ମାହି ଖେଲୁଛନ୍। ଆଉ ଏଇଟା ହଉଛି ସନ୍ଧ୍ୟା ବେଲର୍ ଟାଇମ୍। ଆମେ ଯାଇଥିଲୁ ଦୁଇପହରକେ, ଆଉ କୃଷ୍ଣାକେ ନାନୀ ଘରନ ଛାଡ଼ି ଦେଇଥିଲୁ, ଆଉ ଯାଇଥିଲୁ, ତାହାକେ ଖୁଏଇ ଖୁଆ ଦେଲି, ତାପରେ ଛାଡ଼ିଦେଲି, ତାପରେ ଗଲୁ। ଆଉ ଲାଗଲା ହେନ୍ତା ଅଧା ଘଣ୍ଟା, 45 ମିନିଟ୍। ଆଉ ଦେଖଲୁ ସବୁଆଡ଼େ ଭିଡିଓ କରବି କହୁଥିଲି, ବାକି ହେ ଟାଇମ୍ରେ ମୋର୍ ମା ଫୋନ୍ କରି ପକାଲା, ତ ସେଥିର୍ଲାଗି ମୁଇଁ ଆଉ ଭିଡିଓ କରି ନାଇଁ ପାରିଲିନ। ନାଇଁ ତ ଭାବୁଥିଲି ତାକର୍ ହେ ଦୁକାନେ କିନି ବହୁତ ଭଲ୍ ଭଲ୍ ଜିନିଷ୍ ମାନେ ଅଛେ। ଅନଲାଇନ୍ରେ ବି ସେମାନେ ସବୁ ଜିନିଷ୍ ପଠାପଠି କରସନ୍। ଆଉ ମତେ ଜଣେ କହୁଥିଲେ ବି, ତମର୍ ଫର୍ନିଚର୍ କାମ୍ ଯିଏ କରିଛନ୍ ତାହାକୁ ଟିକେ କହେବ, ତାକର୍ ନମ୍ବର୍ ଟିକେ ଦେବ ବୋଲି। ତ ହଁ, ପଚରାମି ରହ, ଆଉ ତାପରେ ଦେମି। ତ ଇନ କୃଷ୍ଣା ଖେଲୁଛି, ଆଉ କୃଷ୍ଣାକେ ଇଥି କିନି ୱାଲକର୍ ଥି ଛାଡ଼ିଦେଲେ ପୁରା ଗିଡ଼ଗିଡ଼ାତ୍ ପଲଉଛେ ଯାଇଁ ତାଇଁ। ଦେଖବାର୍ କେ ପଡ଼୍ସି ଟିକେ, ସେ ଏକଲା ଖେଲୁଥିଲେ ବି କିନି ଟିକେ ଦେଖଲେ ଯାଇକିରି। କାଏଁ ବେଲେ ଆମର୍ ଇଟା କିନି ସେ ଦୁଆରର ସେ ପଥର୍ ମାନେ ଅଟକିଲା ଅଟକିଲାଟେ ବେଲେ କିନି ଟିକେ ଏନ୍ତା, ମାନେ ଅଟକି ଯାଏସି ସେ ୱାଲକଟ୍ଟା, ଆଉ ଅଟକି ଗଲେ ତାହାର ପଡ଼ି ପୁଡ଼ା ହେବା କହିକିରି, ମାନେ ଜୋରସେ କୁଦୁଥିବା ଆଉ ଅଟକି ଯିବା ବେଲେ ତ ପୁରା ଫିକି ହେବା ନା, ତ ହେଥିର୍ଲାଗି ଟିକେ ଦେଖବାର୍ କେ ପଡ଼୍ସି। ତ ଏନେ ଖେଲି ଖୁଲା ସାରଲା, ତାପରେ ମୁଇଁ ଫିର୍ ନେକ୍ସଟ ଡେ ଭିଡିଓ କଲି। ଇହାଦେ ଇଟା ମୁଇଁ ଦାଏଲ୍ ଭାତ୍ ବସେଇ ଦେଇଛେଁ, ନାସ୍ତା ଅଛି ରୁଟି ଆଉ ଚାହା। କୃଷ୍ଣା ଯାଇଛେ ବୁଲି, ତ ତାହାକେ ତେଲ୍ ତୁଲା ନିହେ ମଖାଏ, ଇହାଦେ ଯାଉଛେଁ ମୁଇଁ ନାସ୍ତା କରମି, ତାପରେ ତାହାକେ ତେଲ୍ ମଖାମି, ଆଉ କାଁ କହେସନ୍ ଯେ ଖୁଆବି କାଁ କାଟା ଟିକେ, ଆଉ ତେହେର ଶୁଇବା ଘେ, ତେହେର ମୁଇଁ ମୋର୍ କାମ୍ କରମି। ଆଉ ଆପଣମାନଙ୍କୁ ୱାସିଂ ମେସିନ୍ କାଁ କାଟା ଆନଲୁ, ତ କାଏଲ୍ ତ ଆପଣମାନେ ଦେଖିଲେ ସେ ଭିଡିଓଟା, ଆଜ୍ ଦେଖାମି ଭଲସେ। ଆଜ୍ ଆମେ ନଲ୍ ଲଗଉଛୁଁ, ନଲ୍ ମାନେ ସିଣ୍ଟେକ୍ସ ଉପରେ ଛତ୍ ନ, ତ ସେଟା ବି ଆପଣମାନଙ୍କୁ ଦେଖାମି। ଆମର ଆନ। ତ ଦେଖିଲେ ଏନ୍ତା ଟିକେ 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 କରି ଭିଡିଓକେ ମୁଇଁ ଇଟା ପୁରା କରିଛେଁ। ତ ଇଟା ଦେଖୁନ୍, ମୁଇଁ ଇହାଦେ ଆପଣମାନଙ୍କୁ ଦେଖାମି ମୋର୍ ୱାସିଂ ମେସିନ୍। ତାର୍ ଆଗରୁ ଗୁଟେ ଝଲକ ପୁରା ଘରକେ ଦେଖେଇ ଦଉଛେଁ। ବହୁତ ବଢ଼ିଆ ଲାଗ୍ସି ଭିଡ଼ିଓ କରବାର୍ ଲାଗି ଘର୍ ମାନକୁ। ତ ଦେଖୁନ୍, ଏନ କ୍ରିଷ୍ଣା ଖେଲୁଛେ। ଆଉ ଇନ କାର୍ଟୁନ ଗୁଟେ ଦର୍ଶେଇ ଦେଇଛେଁ, ସେନ କେତେବେଲେ ଇନ ମୁଇଁ ଥିସି କିନି, ଇନ ୱାସିଂ ମେସିନ୍ ଥି କପଡ଼ା କାଚବାର୍ ଥିସି, ତ ଇନ ଘାଏ ରହେବାର୍ କେ ପଡ଼୍ସି ମତେ, ତ କ୍ରିଷ୍ଣାକେ ଇନ ଖେଲେଇ ଦେସି। ଆଉ ପୁରା ସଫା କରିଦେଇଛେଁ ଘର୍ ମାନେ ପୁରା ନାଇଁ କେଁ ବନ୍ଧା ଚତରା କରିକିରି। ଆଉ ଏଇଟା ଦେଖୁନ୍, ମୋର୍ କ୍ରିଷ୍ଣା ଲାଗି କାଣା ଆନିଛେଁ ମୁଇଁ, ଆଲମାରି ଗୁଟେ ଆନିଛେଁ ଛୋଟ୍ଟା, ଯେନ୍ଥି କି ତାର୍ ସବୁ କପଡ଼ା ଲତା, ଖାନା ପିନା, ଖେଲନା ସବୁ ରଖି ହେବା ବୋଲି। ଆଉ ଛୁଆର କପଡ଼ା ଅଲଗା ରଖଲେ ହିଁ ଠିକ୍ ଥିସି। ଆଉ ଯେତ୍କି କପଡ଼ା ମାନେ ଯେତ୍କି ରଖବାର୍ ଲାଗି ଘିନବ, ହେତ୍କି କମ୍ ପଡ଼ିଯାଏସି। ଛୁଆମାନଙ୍କରଟା ଟିକେ ଜହ ଲାଗ୍ସି ନା, ତ ହେଥିର୍ ଲାଗି ମୁଇଁ ଭାବଲି କି ଗୁଟେ ଘିନି ପକାସି। ଆଉ ପଙ୍ଖା ମାନେ ବି ଇଟା ଆମେ ଦେଖୁନ୍ ଘିନ୍ନୁ, ସବୁ ନର୍ ପଙ୍ଖାଟା ମାନେ ଘିନିକିରି ଲଗେଇ କହିଛୁଁ ଇଟା। ଆଉ ଘରଟେ ଥିବା ପଙ୍ଖା ନାଇଁ ଥିଲେ ଇନ ଆସିକିରି ବସି ବି ନାଇଁ ହଉଥି। ଆଉ ଇଟା ଦେଖୁନ୍, କିଚେନ୍ରେ କିନି ତଲେ ଗୁଟେ ମୁଇଁ ଓପନ୍ ବାଲା ଲଗେଇ କହିଛେଁ ଇଟା। ଇନ କିନି ଡବା ଡୁବି ରଖି ହେବା, ମାନେ ବାହାରିଆ ଡବା, ଯେନ୍ତା କି ଫଟନୁ ଚିନି ଆନଲ, ମସଲା ଡବା ଆନଲ, ଉପରକେ ଯେନ୍ତା ଅମଚେଇକେ ନାଇଁ ଲାଗୁ ବୋଲି। ଉପରଟା ଟିକେ ଉପର ହେଇଯାଇଛେ, ମୁଇଁ ହେନ୍ତି ବି ତ ବୁଢ଼ୀ ହେ ନା, ତ ଟିକେ, ମାନେ ହେଥିର୍ ଲାଗି ବୋଲିକିରି ମୁଇଁ ଟିକେ ତଲେ ବି ଗୁଟେ ଓପନ୍ରଟା କରିଦିଅ କହେଲି। ଏଇଟା ମୋର ୱାସିଂ ମେସିନ୍ ଦେଖୁନ୍, ବହୁତ ଖୁସ୍ ଲାଗଲା। ଏଇ ଜିନିଷଟା ବହୁତ ଦରକାର ଥିଲା ମତେ ମୋର୍ ହାତର୍ ଲାଗି। ମୁଇଁ କେତେ କଷ୍ଟେ କାଚୁଥିଲି ଯେ କିନି ମୁଇଁ ଜାନୁଛେଁ। ଆଉ କହିଲି ପରେ ମହାରାଜର କପଡ଼ା ଲତା ମୁଇଁ ବହୁତ ଦିନ ହେଇଗଲାନି ନା କାଚବାର୍, ତାପରେ ନିଜେ କାଚସନ୍। ଆଉ ବେଡସିଟ୍ ପତର ହେଲେ ବି ସେ କାଚି କୁଚା ଲାଗସନ୍। ତ ଇଟା ୱାସିଂ ମେସିନ୍ ଆଇଲା ପରେ ଇହାଦେ ସମକୁ ସୁବିଧା ହେଇଗଲା। ଆଉ ଇଟା 5 ଷ୍ଟାର୍ ଏ, ଆଉ ନାଇକେଁ ହେଭେଲ୍ସ କମ୍ପାନୀର ଏ। ଆଉ ତାର୍ ରେଟ୍ ହଉଛି 13,000 ଟଙ୍କା ପଡ଼ଲା, ଆଉ 6.5 କେଜିର ଏ। ଆଉ ଗୁଟେ କଥା କହେମି, ଆପଣମାନେ ଭାବୁଥିବେ ଘର୍ ବନାଲା ଫେର୍ ଇ ସବୁ ଜିନିଷ୍ ପତର୍ କେନ୍ତା ଆସୁଛେ କହିକିରି, ତ ମୁଇଁ କହିଦଉଛେଁ, ଯାହାନୁ ଆମେ ଆନିଛୁଁ, ତାକର୍ନୁ ଆମେ ଉଧାର ଆନିଛୁଁ, ଆଉ ଯେତ୍କି ବି ଫର୍ନିଚର୍ କାମ୍ ହେଇଛେ ସବୁ ବି ଉଧାର କରାହେଇଛେ। ବାସ୍ ଖାଲି 20,000 ଟଙ୍କା ଆମେ ତାହାକୁ ଦେଇଛୁଁ, ବାକି ସବୁ ଉଧାର ଏ। ଧୀରେ ଧୀରେ କରି ସେ ବି କହିଛନ୍ ଦେବ କହିକିରି, ଆଉ ଆମେ ବି ଧୀରେ ଧୀରେ କରି ଦେମୁ। ତ ଚାଲୁନ୍ ଫିର୍ ଇ ଭିଡ଼ିଓକେ ଇନ ଏଣ୍ଡ କର୍ମା, ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ଟାଟା।